ସେ ଆଡ଼େ ଗୁଟେ ଅଛେ। ଆଉ ଇ ଆଡ଼େ ସବୁ କିଛି ସରିଗଲା ନା, ଦେଖ। ପୁରା ଇ ଲଗନୁ ଏନ୍ତି ଦେଖବ ବେଲେ ସେ ତକ୍, ସେ ଲଗନୁ ଆନଲୁ ଯେ ପୁରା ଇ ଲଗେ ଇଟା ସରିଗଲା। ଇଛେନ୍ ଇଟା ଅଛେ ଖତ୍, ଆଉ ଇ ଖତ୍ କେ ଆମେ ଦେମୁ। ତ ଚାଲ, ଗୋଟେ ହାତେ ଧରିଛେଁ ମୋବାଇଲ ଆର୍ ଗୋଟେ ହାତେ ଦେମା। କେନ୍ ଲଗେ ଛାଣିଛେଁ? ଇ ତକ୍ ଦିଛେ, ହଁ, ଇ ଖାଲି। ବାସି ଦିଟା ଖେଇ ଯାଇଥିଲି ଘରକେ, ଆରୁ ଇ ଆମର ଯେନ୍ ହେଲେ ନି ଆଛତ୍ କେନ୍ ଲୋକ୍ ମନର୍ ଲାଗି, ସେମାନର୍ ଲାଗି ବାସି ଦିଟା ବି ଆନି ଯାଇଥିଲି, ଯେନ୍ଟା କି ଇତନେ ବାସି ଅଛି। ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ଫ୍ରେଣ୍ଡସ୍? ଆଶା କରୁଛେଁ ସବୁ ଭଲ୍ ଥିବ। ଆଉ ତମର ପ୍ୟାର ସପୋର୍ଟରୁ ମୁଇଁ ବି ବହୁତ ଭଲରେ ଅଛେଁ ଫ୍ରେଣ୍ଡସ୍। ଆଉ ଇହାଦେ ମୁଇଁ ଯାଉଛେଁ ଆମର୍ ଖେତ୍ ଆଡ଼େ, ଯେନ୍ଟା କି ଆଜିକା ଆମର୍ ଖେତରେ କାଣା ବସେ ଯେ କପା ଜଗା ଜୁଗି କରିଦଉଛେଁ ନା ଫ୍ରେଣ୍ଡସ୍। ଆଉ ମୁଇଁ ଘରେ ଥିଲି, କେତେ ଲାଗି ବେଲେ ମୋର୍ ଥମ୍ବନେଲ୍ ଗୁଟେ ରହିଯାଇଥିଲା ତ ବନାବାର୍, ମୁଇଁ ବନେଇ ନି ପାରିଥି। ତ ଏଛେନ୍ କାମ୍ କୁମି ସାରିଦେଲି, 1.5 ଘଣ୍ଟା ଲାଗଲା ଭାଇ ଥମ୍ବନେଲ୍ ଗୁଟେ କି। ବେଲେ ଚାର୍ ଥର ମୁଇଁ ବନେଇଥିଲି ନା, ଚାର୍ ଥର ପୁରା ଡିଷ୍ଟର୍ବ ହେଇକରି ଆର୍ ବେକାର ହେଇଗଲା। ତ ସେଥିର୍ଲାଗି ଯେତେ ବେଲକେ ବନବା ସେତ୍କି ବେଲକେ ଏକା ଖେତ୍ ଯିବି ବେଲି। ଆଉ ଇହାଦେ ମୁଇଁ ଥମ୍ବନେଲ୍ କେ ବନେଇଦେଲି, ଯେନ୍ତା ରଥଯାତ୍ରା ବ୍ଲଗ୍ର ଥମ୍ବନେଲ୍ ବନାଲି ହୋ, ସେଥିର୍ଲାଗି ସେଟା ଟିକେ ବହୁତ ଭିଡ଼ ଲାଗଲା। ତ କାମ୍ କୁମି ସାରି ଦେଇ କରି ଇହାଦେ ମୁଇଁ ଯାଉଛେଁ ଆମର୍ଟା ଖେତ୍କେ। ଇଟା ପଲେଇ ନା, ମୁଇଁ ମୋଟର ସାଇକେଲ୍ ନାଇଁ ଆନଲି। ଆଉ ହେନକେ କାମ୍ ଚାଲିଛେ ଆମର୍, ମୋକେ ଗୋଇଲ୍ ଦେବେ କେନ୍ତା କର ଯେ ଫ୍ରେଣ୍ଡସ୍, ବାକି ନି ଜାନେ। ବେଲେ କିନି 7 ବଜାନୁ ପଲେଇ ଆଇଲେ, ଇଟା ମୁଇଁ 9 ବାଜଲା ନା, ତେନେ ଯାଇକରି ଅଛେଁ। 1.5 ଘଣ୍ଟା ହେଟା ଲାଗଲା। ଆରୁ ମୋବାଇଲ୍ ଥି ମୋର୍ ଚାର୍ଜ ବି ବହୁତ ଟିକେ କମ୍ ଅଛି, ଯେହେତୁ ଆଜି ରାତି ଲାଇନ୍ ନାଇଁ ଥି, ଆଉ ରାତିନେ ଛନେ ଚାର୍ଜ ବସାଲି ଆରୁ ଲାଇନ୍ ବି ପଲେଇ ଗଲା ଯେ ଇଛନ୍ ଥିଲା ନା, ଲେକିନ୍ ମୁଇଁ ଚାର୍ଜ ବସେଇ ନି ପାରି ଯେ ଥମ୍ବନେଲ୍ ବନେଇ ସାରଲା ପରେ ତ ସିଧା ମୁଇଁ ପଲେଇ ଆସଲି ନା, ଚାର୍ଜ ବି ନାଇଁ ବସେଇ ପାରି ନା। ଲେକିନ୍ କହ, ଆର୍ ହେତ୍କି ବେଲେ ଯଦି ଘରେ ଥିବି ବେଲେ ଘରେ ତ ଗୋଇଲ୍ ଦେବେ ନା। ଆଉ ଫ୍ରେଣ୍ଡସ୍, ଜାଦା ବେଲେ ବି ଚାର୍ଜ ନି ବସେଇ ପାରତି ନା, ଲାଇନ୍ ବି ନାଇଁ ଥି ନା କିନି ଇଛନ୍ ଲାଗି। ପେନ୍ ନି ମାରବାର୍, କିଛି ନି କରବାର୍, ହେଥିର୍ ଲାଗି, ହେତିନେ ବି ଲାଇନ୍ ପଲେଇଛେ ବେଲେ ଭାବ। ତ ଚାଲ ଯିମା, ଆଗେ ଅଛେ ଆମର୍ ହେଟା ଆଁଟ୍। ଆଉ ଫ୍ରେଣ୍ଡସ୍, ଇହାଦେ ମୁଇଁ ଆସିଗଲି ଆମର୍ କପା ଆଁଟ୍, ଯେନ୍ଟା କି ତ ଦେଖିପାରୁଥିବ, କପା ସବୁ ଏଇ ଭାଗେ କୁଡ଼ି ଦେଲେ ନା ଭାଇ, ଦେଖ, ଭାଗେ ପୁରା କୁଡ଼ି ଦେଲେ। ଆଉ ଇଟା ଜାଦା ଦୂର ବି ନା, ଖନେକ୍ ଅଛି ନା, ମକେ ଆବାଟା ବହୁତ ଲେଟ୍ ହେଇଗଲା। ଲେକିନ୍ ଦେଖ, ଇଛନ୍ ଇଟା ଅଛି ଖତ୍, ଆଉ ଇ ଖତ୍ କେ ଆମେ ଦେମୁ। ତ ଚାଲ, ଗୋଟେ ହାତେ ଧରିଛେଁ ମୋବାଇଲ ଆର୍ ଗୋଟେ ହାତେ ଦେମା। କେନ୍ ଲଗେ ଛାଣିଛେଁ? ହଁ, ଇ ଖାଲି। ଆମକୁ ନି ଦେଖାବାର୍। ସରିଗଲା, ସେ ଲେଗା ଅଛି ଟିଫିନ୍ ଧରିକିନା ଚାଲ ଦେବି। ତ ଇ ଖାଲେ ଦେମୁ। ଦେଖ। ଆଉ ଫ୍ରେଣ୍ଡସ୍, ଇହାଦେ ମୁଇଁ ମୋର୍ ଇଟା ସାଙ୍ଗେ ଇଟା ଦେବି ନା, ଇଟା ମୋବାଇଲ୍ ଧରିଛେଁ ଆରୁ ଇ ହାତେ ବୁଲେଇ ଦିହେଁ ଦେଖ। ବାହାରବୁ, ବାହାରବୁ। ଖତ୍ ଏନ୍ତି ଦଉଛେଁ ଫ୍ରେଣ୍ଡସ୍, ଦେଖ। ଆଉ ଇହାଦେ ଫ୍ରେଣ୍ଡସ୍, ଜାଦା ଦୂର୍ ନି ନା, ଦେଖ। ସେ ଲେଗର୍ନୁ ଆନିକିନା ଡାଇରେକ୍ଟ ଇ ତକ୍ ଆସିଗଲା ନା, ଆଉ ଏତ୍କି ଖାଲି ବାକି ଅଛି। ଆରୁ ଇଟା ଜଷ୍ଟ ଛୋଟିଆ, ପୁରା ଛୋଟ ବାରି ଅଛି ନା, ଯେନ୍ଟା କି ଫାଲିକେ ରସି ନି ଅମରଲା, ତ ସେଥିର୍ଲାଗି ଇଟା ଅଧା ଛାଣି ଦେଇଛୁ। ଆଉ ଛାଣି କରି ଇହାଦେ ଇଟା ସାରି ସାରିଲା ପରେ, ଇଟା ଯେନ୍ ନାଇଁ କହିଲି କେଁ, ଇଟା ସାରି ସାରିଲା ପରେ ଇଟାକେ ଆମେ ହେଟା କରିଦେମୁ ନି କେଁ। ଚଲ, ଏଟା ସବୁ ମୁଇଁ ତମର କେଟା ବସେ ଖତ୍ ଖୁତା ସବୁ କିଛି ଦେଇଦେଲି ନା, ଖାଲି ଇ ଲାଇନ୍ ଗୋଟେ ନୂଆ କୋଡ଼ା ଯାଇଛେ, ତ ଏଥିରେ ମୁଇଁ ଖତ୍ ଦେବି। ଚଲ, ଖତ୍ ମାରକେ। ଆଉ ଫ୍ରେଣ୍ଡସ୍, ଇହାଦେ ଦେଖ, ଇହାଦେ ପୁରା ଆମେ ଚଣା ମୁଡ଼କି ପୁରେଇ ଦେନୁ, ଇ ତମର କପା ଜଗେଇ ଦେନୁ। ଦେଖ, ବେଲେ ଜଗା ଜଗି ଚାଲିଛେ, ଇଟା ସରିଗଲା, ଇ ବାଟ କୁଡ଼ା କୁଡ଼ି ସବୁ ସରିଗଲା, ଆରୁ ଇ ବାଟ କିନି ମୁଇଁ ଖତ୍ ଖୁତା ସବୁ ତିନେ ଦେଇଦେଲି। ଦେଖ, ଏଟା ଖତ୍ ଦିଆହେଇଛେ ସବୁଦିନେ। ସବୁ ଖତ୍ ଦିଆ ଦୁଇ ଇ ସେ লগନୁ ପୁରା ଇ ତକ୍ ଚଣା ମୁଡ଼କେ ହେଇଗଲା। ଆଉ ସେଟା ଫାଲେକ୍ ଅଛେ, ଯେନ୍ଟା କି ଇଛନ୍ ତମକେ ନି ଦେଖିଥିଲି କେଁ ଭିଡିଓ ନେ, ତ ସେ ସାଇଡ୍ କେ ଇଛନ୍ ଆମେ ହେଟା କର୍ମୁ। ଆଉ ପୁରା ପୁରି ସରି ସାରିଲା ପରେ ଆଉ ଗୁଟେ ଜାଗାକେ ବି ଯିମୁ, ଯେନ୍ଟା କି ଆମର ଆଁଟ୍ ଗୁଟେ ସେ ବାଟରେ, ଯେନ୍ଟା କି ଟ୍ରାକ୍ଟର ଛଡ଼େଇ ନି ଜୋତେଥିନୁ କେଁ, ତ ସେ ଲେଖ୍କେ ଯିମୁ ଆର୍ ସେଟାକେ ବି ଏକେ ସାଥେ ହେଟା କରିଦେମୁ ନା। ମୁଇଁ ତ ଭାବୁଥିଲି ଖାଲି ଗୋଟେ କି ଆମେ ଇ କପା ଜଗାମୁ ବୋଲିଥିନୁ, ଲେକିନ୍ ଇ ଆଁଟ୍ ଜଗେଇ ସାରିଲା ପରେ ସେ ଆଁଟ୍ କେ ଡାଇରେକ୍ଟ ଯିମୁ ନା। ଘର୍ ଯିବାଟା ବେଲ୍ ବୁଡ଼ି ପାରେ। ଆମର ମୋବାଇଲ୍ ତେ ଚାର୍ଜ ଟିକେ ବି ବହୁତ କମ୍ ଅଛି। ଆଉ ଦେଖ, ହେଟା ଭୁତିଆର୍ ମାନେ ଅଛନ୍। ଆଉ ଚାଲ, ସେ ଲେଖି ଯେସି ଆର୍ ମୁଇଁ ଖତ୍ ଖୁତା ଦି ଦେସି। ସେଟା ନୂଆ କୋଡୁଛନ୍ କିନି, ଖତ୍ ସେ ଲେଖି ଅଛି, ଦେଖି ପାରୁଥିବ। ଆଉ ଚାଲ, ଖତ୍ ଖୁତା ଦି ଦେସି ଆର୍ ତମକେ ଦେଖୁଛେଁ। ଆଉ ଫ୍ରେଣ୍ଡସ୍, ମୁଇଁ ଇହାଦେ ଆସିଥିଲି, ଘର୍ ଟିକେ ଆସିଥିଲି। ଆର୍ ଘର୍ କେତେ ଆସିଥିଲି ବେଲେ ଫ୍ରେଣ୍ଡସ୍, ମୁଇଁ ସକାଲନୁ ଚାହା ଫୁଟି ପିଇ କରି ଏକା ଯାଇଥିଲି ନା, ସେଥିର୍ଲାଗି ଇଛନ୍ ଟାଇମ୍ ହେଇଗଲା କିନି, ଇଛନ୍ ଆଖାପାଖି କେତେ ବାଜିଲା ନା, 12 ବାଜିଗଲା ଲାଗୁଛେ। ତ ସେଥିର୍ଲାଗି ଭୋକ୍ କଲା କର୍ ଏନ୍ତି ବାସି ଦିଟା ଖେଇ ଯାଇଥିଲି ଘରକେ। ଆରୁ ଇ ଆମର୍ ଯେନ୍ ହେଲେ ନି ଆଛନ୍ ଲୋକମାନର୍ ଲାଗି, ସେମାନର୍ ଲାଗି ବାସି ଦିଟା ବି ଆନି ଯାଇଥିଲି, ଯେନ୍ଟା କି ଇତନେ ବାସି ଅଛି ସବକର୍ ଲାଗି। ସବକର୍ ଲାଗି ବେଲେ ଯେନ୍ ଆମର୍ ସେ ବହେନ୍ ମାନଙ୍କର୍ ଲାଗି, ଆରୁ ହେମାନେ ବାସି ଖେଇ କରି ଆସିଛନ୍ ନା, ସେଥିର୍ଲାଗି ସେମାନର୍ ଲାଗି ବାସି ନି ଆନି ନା। ବାକି ଆର୍ ମୋର୍ ସାଙ୍ଗେ କିଏ ଅଛି, ମୁଇଁ ତମକୁ ଟିକେ ଦେଖ ଭାଇ, ଇ ଭୂତମୁଣି କେ ବି ନି କରି ଯାଉଛେଁ। ତୁଇ ବି କପାର ପୁଇ ଲାଗବୁ କେଁ? ତୁଇ ବି କପାର ପୁଇ ଲାଗବୁ? ନାଇଁ ପାରୁ। ଚାଲ୍, ଲଟା ବୁଟା ଟିକେ ବେଟବା ନା ନି କେଁ? ଯୋଉ ସେ ହେତ୍କି ଖାଲି ହେଲେ ବୁଲବା ନା। ବାକି ଚାଲ, ମୁଇଁ ଗଲେ ତ ପହେଲା ଖତ୍ ଦେବା ଲାଗି ମକେ ପହେଲା ହେଟା କରିଦେବେ। ଆଉ ଫ୍ରେଣ୍ଡସ୍, ଆମର୍ ମିତ ବି ଆସିଗଲେ ନା, ଆମର୍ ମିତ ବି ଆସିକରି ପୁରା ହେଲେଗେ ଏନ୍ତି ଆମର୍ କଭର୍ କରି ଲାଗୁଛ। ତ ଚାଲ ଯିମୁ ଆର୍ କେଁ। ଆଉ ଫ୍ରେଣ୍ଡସ୍, ଇଛନ୍ ମୁଇଁ ପହଞ୍ଚି ଗଲି ସେ ଜାଗାକେ, ଯେନେ କି ଆମର୍ ନୂଆ କପା ଜଗଉଛୁଁ। ନୂଆ କପା ବେଲେ ସେ ଡୋଲି ସରି, ସେ ଆଁଟ୍ ସରିଗଲା ନା, ଯେନ୍ଟା କି ପହେଲା ଆମେ ଇ ରୋପୁଥିନୁ, ସେଠାନେ ଆମେ ରୋପୁଥିନୁ ପହେଲାଟା। ଆଉ ସେ ଲୋକଟା ରଚେକ୍ ବାଜିଥିଲା ନା, ତମେ ଦେଖିଥିବ। ରଚେକ୍ ବାଜିଥିଲା ନା ପରେ ହେଟା ସାରି ସୁରା ଦେଲେ, ଆର୍ ମୁଇଁ ଯାଇଥିଲି ବାସି, ଘରକେ ବାସି ଆନି। ବାସି ବୁସା ଆନଲା ପରେ ଏଇଟା ଡାଇରେକ୍ଟ ଆର୍ ଗୁଟେ ଆଁଟ୍କେ ପଲେଇ ନା, ଦେଖିପାରୁଥିବ। ତ ଏଇଟା ହେ ଆଁଟ୍ ଏ, ଏଇଟା ଅଛି ଏଡ଼କି ଖନ୍, ଆଉ ସେଇଟା କନେକ୍ ଅଛି, ଆର୍ ସେଇଟା ଆମର୍ ମିତ ବି ହେଲେ ନା, ଦେଖ ଭାଇ। ଆଉ ବାସି ଏରେ ଅଛି, ଦେଖ। ବାସିକେ ଏଇଟା ଆନଲି, ରଖିଦେଲି, ଦୁଇ ଜଣ ଖାଇବେ ସେଟା। ଚାଲ, କେନ୍ତା ହଉଛି ମୁଇଁ ଦେଖାସି। ଆରୁ ଆଜିକା ତ ଖରା ବି ନି କରବାର୍, ପୁରା ବାଦଲ ପାଗ ମସ୍ତ କିନା କରିଛି। ଖୁବ୍ ଜାଦା ହେଟା ନି କରବାର୍, ବାଦଲ ବାଦଲ ପୁରା କରିଛି, ଭଲ୍ ଲାଗୁଛି। ଖରା କଲେ ଏତ୍କି ବେଲେ ଟିକେ ମୁଁ ଶୁଖଲେ ଯାତା ନା, କେତେ ଲାଗି ମୋରଟା ନି। ଆଉ ଦେଖ ହେଟା, ଯା ଖତ୍ ଖୁତା ଦେବୁ, ଯା। ଯା। ହଁ, ମୁଇଁ ଦେବି ନା ଯେ। ଜାନବା ନା। ଏଇ ତ। ହାଏ ଗାଇସ୍। ଦେଖି ପାରୁଥିବ। କେନ୍ତା ଲାଗୁଛେ ମୁଇଁ ତ ବାଦଲ ପାଗ ନେ? ଲାଗୁଛେ, ବାଦଲ ପାଗ କରୁଛେ, ଖରା କଲେ ସେ ଖୁବ୍ ଅସୁବିଧା। ହଏ। ବାଦଲ କରୁଛେ ଯେ କିଛି ନି ଲାଗବା। ଭଲ୍ ଲାଗୁଛେ। ହଏ, ହଏ। ତ ଚାଲ, ଏଛନ୍ ମୁଇଁ ଖତ୍ ଦେବି ନା, ନି ତ। ଖତ୍ ଦେବି ଆଉ, ହଁ, ଖତ୍ ଦେସି ମୁଇଁ। ଆଉ ଫ୍ରେଣ୍ଡସ୍, ଇହାଦେ ଆମର୍ ସବୁ ସରିଗଲାନା, ଖାଲି ସେ ଆଡ଼େ ଗୁଟେ ଅଛେ, ଆଉ ଇ ଆଡ଼େ ସବୁ କିଛି ସରିଗଲାନା। ଦେଖ, ପୁରା ଇ লগନୁ ଏନ୍ତି ଦେଖବ ବେଲେ ସେ ତକ୍, ସେ লগନୁ ଆନଲୁ ଯେ ପୁରା ଇ ଲାଗି ଏଟା ସରିଗଲା ସବୁ କିଛି। ଆଉ ସେଟା ଖାଲି ଖନେ ବାରି ଅଛି, ଯେନ୍ଟା କି ରଚେକ୍ ବାରି ଛାଣି ଦେଇଥିନୁ, ତ ସେଟାକେ ବି ଇଛନ୍ କମ୍ପ୍ଲିଟ୍ କରିଦେମୁ, ଆଉ ଡାଇରେକ୍ଟ ଯିମୁ ନା ଘର୍। ଆଉ ଇଛନ୍ ବାଜିଗଲାନା ଫ୍ରେଣ୍ଡସ୍, ତମର୍ 5-10 ମିନିଟ୍ ଅଛି, ତାପରେ 2 ବାଜି ଯିବା ନା। ତ 2 ବାଜିଲା ନା ବି ଆମେ ଘର୍ ନି ଯିବା, ତାଲି ଖେତ୍କେ ସକାଲେ ଆସ୍ଲାଟା ମୁଇଁ ଯାଉଛେ ନା ହୋ, ହେଲେ ଆମର୍ ଘରେ କେହେନୁ ନି ଯିବା ନା। ଆଉ ଦେଖ, ଏନ୍ତି କିଛି ଦେଖୁଛେ ଭାଇ, ରୋପି ରୁପା ସାରିଲା ଘର୍। ଆଉ ସେ ଲେ ଖନେ ଅଛି, ଆଉ ସେ ଲେ ଖନେ ଅଛି, ଜାଦା ବି ନି ନା, ଜାଦା ବି ନି ନା ବେଲେ ଇଛନ୍ ଜ୍ୟାଦା ବାର ଲାଗୁଛେ ନା, କାଏଁ ଯେ କି ହେତ୍କି ବେଲନୁ ଖାନା ନି ପିନା ନି କିଛି ନି କରବା। ମୁଇଁ ତ ଯାଇକରି ଭାତ୍ ଭୁତା ଖାଇକରି ପଲେଇ ଆଇଲି ଖାଲି। ଭାତ୍ କେଁ ବାସି ଖାଇକରି ଆଇଲି। ଆଉ ଭାତ୍ ନି ଖାବାର୍ ତାଲେ, ଆର୍ ଭାତ୍ ବି ମାଇଁ ରାନ୍ଧଲା ନା ଘରେ ଆସି ଯେ। ଆର୍ ଆମ ଘରେ ସକାଲନୁ ଏନୁ ଯେ ନେଇ ଯିବାର୍ ତାଲି। ତ ଚାଲ ଫ୍ରେଣ୍ଡସ୍, ହେଲେ ଯାଉଁ। ଏଇଟା ଜଷ୍ଟ ରଚେକ୍ ଅଛି, ଦେଖି ପାରୁଥିବ। ଖୁବ୍ ବି ନି ନା, ରଚେକ୍ ଅଛି। ଖୁବ୍ ନି ନା, ପୁରା ରଚେକ୍ ବାରି ଅଛି। ଯେନ୍ଟା କି ଇଛନ୍ ସରେ ସୁରା ଦେଇ ସାରଲେ ଆମେ ଯିମୁ ନା। ଜ୍ୟାଦା ବାର ନି ଲାଗେ ନା, ଏଇଟା ଦେଖୁଥ, ପୁରା ଛୁମେ। 2 ହାତ, 2 ହାତ କେ 10 ହାତ। ତ ଚାଲ, ଖତ ଖୁତା ଦେଇ ଦେସି ପହେଲା, ରୋପା ରୋପି କରବେ। ଆଉ ଭାଇ, ଇହାଦେ ସବୁ କିଛି ସରିଗଲା। ଯେନ୍ଟା ରଚେକ୍ ରହିଥିଲା ତମର ଇଲେ ରହିଥିଲା, ଆଉ ସେଟା ବି ରହିଥିଲା ଖନେ ଖନେ, ଆଉ ସେ ବାଟ ତ ସରେଇ ଦେନୁ। ଆଉ ଦେଖ, ଏଡ଼କି ବଡ଼ ଆଁଟ କି ଇଛନ୍ ଆମେ ସବୁ କିଛି ସରେଇ ଦେନୁ। ଆଉ ସରି ସାରିଲା ପରେ ସେଟା ସବୁ ଲୋକ୍ ଯାଉଛତ୍ ନା, ଦେଖି ପାରୁଥିବ ସେଟା ଯାଉଛତ୍ ନା। ଆଉ ଇହାଦେ ଆମେ ବି ଯିମୁ ନା। One eternity later. ଆଉ ଫ୍ରେଣ୍ଡସ୍, ଆମେ କିନି ତମର ଇ କପା କୁପି ଜଗେ ଜୁଗା କରି ଘର୍ ପଲେଇ ଆସ୍ନୁ। ଆଉ ଘର୍ ପଲେଇ ଆସି ସାରିଲା ପରେ ଗାଧା ପାଧା କରି କରି ଖାନା ପିନା ଖେଇ କରି ଚଉଲ୍ ଆନି ଆସିଥିନୁ ଇଟା, ନି ତ? ଚଉଲ୍ ଆନି ଆସିଥିନୁ ଇ ଝଗରାଇ କେ। ବେଲେ କିନି ଯାହା ନା ଲୋକ୍ ନେଇ ନା, ଯାହା ନା ପୁରା ଏନ୍ତି ଗଲା ଲୋକ୍, ଇଛନ୍ ଯେନ୍ ଲୋକ୍ ଆମର୍ ସାଙ୍ଗେ କବାର୍ କରି କରି ଆଲା କିନି, ଆମର୍ ସାଙ୍ଗେ ଗୋଟେ ଥିଲା ନା କବାର୍ କରି, ତ ସେ ଲୋକ୍ ଆସିକରି ଇଛନ୍ ଚଉଲ୍ ନେଇ କରି ଗଲା ନା, ସେଥିର୍ଲାଗି ଏତ୍କି ଜଲ୍ଦି। ତ ସେଥିର୍ଲାଗି ଭାବନୁ ଆମେ ବି ଯଉଁ ଚାଲ ବୋଲିକରି ଆନୁ ଯେ ଦେଖ। ଖାଲି। ଖାଲି। ସବୁ ବାଟ ପୁରା ଖାଲି। ଦେଖ। ବେଲେ ଆମେ ଖାଲି ଦୁଇ ଜଣ ଅଛୁ ନା, ଆରୁ ଆକ୍ଚୁଆଲି ସେ ଲୋକ୍ ପଲେଇ ଗଲେ ନା, ଯେନ୍ ଲୋକ୍ ଚଉଲ୍ ଦେସି ଯେ। ଆମର ଆସବାର ନି ହେଲେ ବି 5-10 ମିନିଟ୍ ହେଇଥିବା। 10 ମିନିଟ୍। ମିନିଟ୍ ନି ହେବାର, ଏତ୍କି ଭିତରେ ପଲେଇ ଗଲେ ବେଲେ କେତେ ଖାଲି ଥିବା। ହଏ। ନେଲେ ଆଙ୍କୁ କାକେ ଇ ବାଟେ ଅମଲାନୁ ଆମେ, ଇ ଆମର ଇ ବାଟି ବାହାଲ ଛୁମେ ଅମଲାନୁ। ତ ସେ କହେଲା କି ଆଜ୍ 10-12ଟା ଏଛନ୍ ଫୋନ୍ କରିଥିନୁ, ତାପରେ ଯାଇକରି ପଚରାନୁ ଯେ କେତେଟା କାର୍ଡ ଥିଲା, ତୁଇ ଲାଷ୍ଟ ଥିଲୁ ନା କି କେନ୍ତା ବେଲା, କହ ନାଇଁ, 10-12ଟା କାର୍ଡ ଥିଲା ବେଲା। 10-12ଟା କାର୍ଡ ବି ଏତ୍କି ଭଟାଭଟ ପଲେଇ ଗଲା ଯେ ଭାଇ, ଆମେ ନେଲେ ସେ ଥିଲା ବେଲେ 12ଟା କାର୍ଡ ଥିଲା ବେଲା, ଆର୍ ଆମେ ହେଲେ ଅମଲାନୁ ଯେ, ସେ ଚଉଲ୍ ନେଇକରି ଗଲା ବେଲେ ଅମଲାନୁ ଯେ, ଆମେ ଏନେକେ ଆନୁ ଯେ ହେଲେ କେ ନି ଥିନା, ନି ନା ଏଇଟା ଦେଖ ଲୋକ୍। ନି ନା। ବିଲକୁଲ ନି ନା ମା, ଏଇଟା ପେଟ୍ରୋଲ ଖୁଆତ ଆନୁ ଯେ ଆମେ। ନି ଆମେ ତ। ଆଉ ଫ୍ରେଣ୍ଡସ୍, ଇଛନ୍ ମୁଇଁ ଖାନା ପିନା ଖେଇକିନା ଅଢ଼ୁ ବେଲିଆ, ତ ତମେ ଜାନସ ଆମେ ଯାଇଥିନୁ ତମର ଇ ଝଗରାଇକେ, ଯେନ୍ଟା କି ଚଉଲ୍ ଆନି ଯାଇଥିନୁ ଭାଇ, ହେଲେ ପୁରା ବନ୍ଦ କରିଦେଇଥିଲା ନା ସବୁ କିଛି। ତ ତାରପରେ ଆର୍ ନେଇ ମିଲଲା ଚଉଲ୍, ଆରୁ ବନ୍ଦ କରିଦେଇଥିଲା ବେଲେ କେନ୍ ବାଟନୁ ହେଲେ ଚଉଲ୍ ପାଏମୁ, ସେଥିର୍ଲାଗି ଘର୍ ପଲେଇ ଆସ୍ନୁ। ଆର୍ ଘର୍ ପଲେଇ ଆସ୍ଲା ପରେ ଆମେ ତାକେ ତାଙ୍କ ଘର୍ ଛାଡ଼ିଦେଲି। ଆଉ ହେନ୍ତା କିଛି ଜିନିଷ୍ ନାଇଁ ଥିଲା ଯେନ୍ଟା କି ତମକେ ଦେଖାମି ବ୍ଲଗ୍ ନେ, ସେଥିର୍ଲାଗି ଆଉ ଭିଡ଼ିଓ ଫିଡ଼ିଓ ନାଇଁ ବନାଇ ନା। ଆଉ ଇହାଦେ ମୁଇଁ ଆସିଗଲି ନା ସେ ଲେକେ, ଯେନ୍ ଲେକେ ଆମେ ଶୋଏସୁଁ। ଆଉ ଦେଖିପାରୁଥିବ ସେ ଜାଗା ହେଟା ବନ୍ଦ ତ ଶୋଇଛେ ଆର୍ ଫ୍ରି ଫାୟାର ଖେଲୁଛେ। ଆଉ ତମର କାଣା ବର୍ଷ ଯେ ଆକ୍ଚୁଆଲି ଆମେ ବାହାରେ ଶୋଇମୁ ବୋଲିଥିନୁ, ହେଲେ ପୁଷା ପୁଷି ଢୁସା ଢୁସି ଖୁବ୍ ମାତ୍ରାରେ କଥାବାର୍ତ୍ତା ଚାଲିଛେ। ନାଇଁ ହେସି କେଁ, ଚର୍ଚ୍ଚା ନାଇଁ ହେସି କେଁ, ନାଇଁ ପୁଷା ଏନ୍ତି ହଉଛେ, ହେନ୍ତି ହଉଛେ, ହେନ୍ତି ପୁରା ରାବା ହେଇଗଲା ବାର ହେଇଯାଉଛେ ଆମର୍ ସାଇଡ୍ ନେ। ତ ସେଥିର୍ଲାଗି ଇହାଦେ ଆମେ ବାହାରେ ନାଇଁ ଶୋଇବାର୍ ନା, ନାଇଁ ହେଲେ ବାହାରେ ଶୋଇଥିମୁ। ଆରୁ ଆକ୍ଚୁଆଲି ବାଦଲ ବାଦଲ କରୁଛେ ଆମର୍ ସାଇଡ୍ ନେ, ସେଥିର୍ଲାଗି ପୁରା ଥଣ୍ଡା ବି ଲାଗୁଛେ। ଆଉ ମେନ୍ କଥା ପୁଷା ହେଟା ପୁରା ଚର୍ଚ୍ଚା ହେଇଛେ ଆମର୍ ସାଇଡ୍ ନେ। ତ ଦେଖିକରି ରହବ, ତମର୍ ଆଡ଼େ ବି ଭେଲେ ହେନ୍ତି ହଉଛେ ବେଲେ ଦେଖିକରି ରହବ। ହେଲେ ପୁଷା ଢୁସା ଡର୍ ରହେସି, କେତେବେଲେ ନେଇକରି ପୂଜି ଦେବେ କେନ୍ ଜାନି ନି ପାରେ। ତ ଆଜି ଲାଗି ଏତ୍କି ଥିଲା ଫ୍ରେଣ୍ଡସ୍। ଯଦି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ ଗୁଟେ କରିଦେବ, ନୂଆ ନୂଆ ଆସିଛ ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ ଗୁଟେ କରିଦେବ। ମିଲମା ଏନ୍ତା ନୂଆ ମଜେଦାର ବ୍ଲଗ୍ ଥି, ସେତେବେଲେ ତକ୍ ସବକେ ବାଏ ବାଏ।